ହାଏ ସାଙ୍ଗମାନେ, ଜୟ ମା ପାଟ୍ଖଣ୍ଡା। ଆପଣମାନେ ଦେଖୁନ୍ କାଣା କରୁଛୁଁ ଯେ ଆମେ। ମୁଇଁ ତୁନ୍ ଶାଗ୍ କାଟୁଛେଁ, ବାପା ଛାନୁଛନ୍। ଆଉ ମଡ଼ା ବନାବାଟା ନି ଦେଖେଇ, ମଡ଼ା ମୁଡ଼ି ବନେଇ ସାରିଲୁଁ। ସୁଦଶା ବ୍ରତ ପଡ଼ିଛେ ବୋଲି ଆଜି ମଡ଼ା ବ୍ରତ ପୁର୍ତା ବାନ୍ଧି ସାରିଲୁଁ। ଆଉ ମା'କେ ମୁଡ଼ିଆ ମାରିଛୁଁ। ମା'କେ ମୁଡ଼ିଆ ମାରି ସାରିଲା ପରେ ମୁଇଁ ଆପାକେ ମୁଡ଼ିଆ ମାରିଛେଁ। ଆଉ ମୁଡ଼ିଆ ମୁଡ଼ି ମାରି ସାରିଲା ପରେ ଆପା ଉପରକେ ପୂଜା କରି ଯିବେ। ସୂର୍ଯ୍ୟ ପୂଜା ଉପରେ କରସନ୍ ତ, ଆଜ୍ ଶାମ୍ବ ଦଶମୀ କରିଛନ୍, ହେଥିର୍ଲାଗି ଉପରକୁ ପୂଜା କରି ଯିବେ। ଖିଚଡ଼ି ଭାତ୍, ମିକ୍ସ ତରକାରୀ ଆଉ ମକର ଚାଉଲ୍ ଆଉ ବୁଢ଼ା ଚକୁଲି କରି ସବୁ ପୂଜା ପାଠ ସରଲା। ପୂଜା ପାଠ ସରଲା, ଆଲତି ଉଲତା ମାଖନୁ। ଏ ଦୁଇ ଜାଗାରୁ ଅଲତା ମଖା କେତେବେଲେ ନି ସରୁଛେ। ମୁଲୁରୁ ମାଖି ଅଛନ୍ ଯେ ପୁରା କେତେବେଲେ ତ ମାଖୁଛନ୍ ନ ମାଖୁଛନ୍ ନ ଅଲତାକେ। ତାପରେ ଇଆଡ଼େ ସଭେ ଆଲତି ଉଲତା ମାଖି ମୁଖା କରି ଏଇଟା ଅଧା ମାଖିଥିଲେ ଆର୍ ଡାକିଥିଲେ ଦୁବ୍ ପିନ୍ଧେ, ଦୁବ୍ ଚଢ଼େଇ ଦେମୁ ଆ ବୋଲିକରି। ଦୁବ୍ ଦୁବା ପିନ୍ଧୁଛନ୍। ତିନି ଲୋକ୍ ଉପାସ କରସନ୍, ମମତା ଆର୍ ଦୁହି ଆପା ଶାମ୍ବ ଦଶମୀ କରସନ୍। ତ ହେଥିର୍ଲାଗି ମାନେ ଦୁବ୍ ପିନ୍ଧୁଛନ୍। ଫେର୍ କେ ଦେଖ, ଅଲତା ମାଖି ଗଲେନ। ମୋର୍ ଝିଆରୀ, ମୋର୍ ଭାଞ୍ଜି ମଖଉଛନ୍ ଏଇଟା ମୋର୍ ଝିଆରୀକେ। ଏଇଟା ଦେଖ, ଏଟାକେ ଦେଖିଦେଲା କେ ଲାଜେଇ ଯାଉଛେ ଦିଆକେ। ଆମେ ଦୁଇଟା କେନ୍ତା ବସିଛୁଁ, ଆପା ମୁଇଁ। ଏଇଟା ସବକୁ ପିନ୍ଧେଇଛନ୍, ଦୁବ୍ ଚଢ଼େଇଛନ୍। ଏଇଟା ଆଇଲେ ଲୁହା ସିଙ୍ଗାର ଆପା, ମୋର୍ ଡେଢ଼ ଶାଶ୍। ଏ ଦୁଇଟା ଅଲତା ଘାଏ ଘାଏ ନି ସରବାର୍। ପୂଜା ପାଠ ପଛେ ସରିଗଲା, ଏ ଦୁଇକର ଅଲତା ମଖା ଘାଏ ଘାଏ ନି ସରବାର୍। ଏ ବର୍ତ ବନ୍ଧା ସରିଗଲା। ପୂଜା ପାଠ କଲେ ଆର୍ ତାପରେ ସବକୁ ଏଇଟା ଭୁଗ ଭୁଗା ଦେଲୁ। ଆଉ ମୁଡ଼ିଆ ମାରି ଆଇଲେ ମମତା। ମୁଡ଼ିଆ ମାରି ସାରିଲା ବେଲେ ଖୁସ୍ ହେଇଯାଉଛେ। ମୁଇଁ ସବୁ ତ ମୁଡ଼ିଆ ମାରି ମୁଇଁ ଅଧା ବେଲେ ମମତା ଯେତେବେଲେ ମୁଡ଼ିଆ ମାରିଦେଲେ ମୁଇଁ ଖୁସ୍ କହେଲେ ନି ସରେନ ମୋର୍ ଖୁସି। ଆପା ମୁଡ଼ିଆ ମାରିଛନ୍। ଇମାନଙ୍କର ଅଲତା ମଖା ନି ସରବାର୍, ସବୁ ପୁରା ସରିଗଲାନ ପୂଜା ପାଠ ବି। ତାପରେ ଭୁଗ ଭୁଗା ଖାଇସାରିଲେ ଆର୍ ଏମାନେ ଭୀମ ଡୁଙ୍ଗୁରି ଯିମୁ ବୋଇଲେ। ଆଉ ଭୀମ ଡୁଙ୍ଗୁରି ଫେର୍ ବୋଲେରୋ ନିଆରେ ବେଲେ ନାଇଁ, ଆମେ ଲକ୍ଷ୍ମୀ ବସ୍ରେ ଯିମୁ, ମଜା ଲାଗ୍ବା ବୋଇଲେ। ଆଉ ସଭେ ବାହାରି ବୁହୁରା କରି ଇଟା ରେଡ଼ି ହେଇକରି ବାହାରେ ଅଛନ୍। ଲକ୍ଷ୍ମୀ ବସ୍ ଯେତେବେଲେ ଆଏଲା, ହରବର ତରବର ହେଇକରି ବସି ପଡ଼ଲେ ପଲେଇ ଯିବା ବୋଲିକରି। ଆର୍ ବସି ବୁସା ସାଇଲେ ଆର୍ ସଭେ ପୁରା ବାଏ ବାଏ କରୁଛନ୍। ତାପରେ ବାଏ ବାଏ କରି କରି ଖିଜେ ଖୁଜା କରି ମାନେ ପଲାଲେ ସେନେ। ସେନ୍କେ ଯେତେବେଲେ ପଲାଲେ, ବସ୍ ପଲେଇ ଗଲା ବେଲେ ଆଉ କାଁ କରବେ? ବୋଲେରୋକେ ଫୋନ୍ କଲେ ଆର୍ ଫେର୍ ଉମେଶ୍ ଆନି ଗଲେ। ଉମେଶ୍ ଯେତେବେଲେ ଆନି ଗଲେ, ଆଇଲେ ଫେର୍ ବୋଲେରୋ ଥି। ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବେ।